ମୋର୍ ନାଁ ହଉଛେ ଆଜ୍ଞା କାର୍ତ୍ତିକ ଛତ୍ରିଆ। ମୋର୍ ଘର୍ ହଉଛେ ବାଘହାଣ୍ଡି, ମୋର୍ ଡିଷ୍ଟ୍ରିକ୍ଟ ହଉଛେ ଆଜ୍ଞା ସୁବର୍ଣ୍ଣପୁର, ବ୍ଲକ୍ ହଉଛେ ଡୁମରିପାଲି, ଥାନା ହଉଛେ ରାମପୁର, ବ୍ଲକ୍ ପଞ୍ଚାୟତ ହଉଛେ ଆଜ୍ଞା ମୋର୍ ବାଙ୍କିପାଲି। ଆଜ୍ଞା, ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଇଁ ଛାଡୁଛେଁ, ଆପଣମାନଙ୍କୁ ଖୁସ୍ ଲାଗ୍ବା ବୋଲିକି। ଯଦି ଭଲ୍ ଲାଗ୍ବା ଆଜ୍ଞା, ମତେ ନମ୍ବର ଅଛି ମୋର୍, ଯୋଗାଯୋଗ କରବେ, ଫୋନ୍ କରବେ, ଆର୍ ବଢ଼ିଆ ଗୁଟେ ଛାଡ଼ମି ଆଜ୍ଞା। ପୁରା ଶୋଇକରି ଦେଖୁଥିବେ ଆଜ୍ଞା, କେନ୍ତା ଲାଗ୍ବା ଯେ ଆର୍ ଭଲ୍ ଲାଗ୍ବା ଆଜ୍ଞା। ମତେ ବହୁତ ଖୁସି ଲାଗ୍ବା। ମତେ ଫୋନ୍ କରି କରି ଜଣାବେ ଟିକେ। ମୁଇଁ ଗୀତରେ ଗାଇକରି ଆଜ୍ଞା, ମୁଇଁ ବାଜନା ବଜେଇକରି ଶୁନଉଛେଁ, ଦେଖୁନ୍ ଆଜ୍ଞା। ଛନ୍ଦା ଚରଣ ତୋର ପାଦେ ଶରଣ, ଭଜି ଭଜି ଯାଉ ଦୀନ ମୋହନ ମୁଇଁ ଗଲି ଶରଣ। ଛନ୍ଦା ଚରଣ ତୋର ପାଦେ ଶରଣ, ଭଜି ଭଜି ଯାଉ ଦୀନ ମୋହନ ମୁଇଁ ଗଲି ଶରଣ। ଗଲି ଶରଣେ ଦଇତାରି ହେ ନାରାୟଣ ମୋହନ ମୁଇଁ ଗଲି। ସୁଦାମର ଖୁଦ୍ ବୁଝାକେ, ହୋ ସୁଦାମର ଖୁଦ୍ ବୁଝାକେ କରିଛ ମନ। କେନେ ନୁଚିଛ ରାଧା ରସିଆ, ଦିଅ ଦେଖା। କେନେ ନୁଚିଛ ରାଧା ରସିଆ, ଦିଅ ଦେଖା। କେନେ ନୁଚି